ହ୍ୟାଲୋ ଗାଇସ୍, ହାଏ, ଜୁହାର ସମସ୍ତଙ୍କୁ। Welcome to my YouTube channel. ଆଉ ଆଜି ମୁଇଁ ଯାଉଛେଁ ଆମର୍ ସେ ଗାଁ ଆଡ଼େ ବୁଲି। ତ ଇଟା ହେଲା ଆମର୍ ଗାଁ, ଦେଖିପାରୁଥିବେ। ଏବେ ତ କେହି ବି ନିନ, କେନ୍ କେନ୍ ଆଡ଼େ ଯାଇଛନ୍। ଆଉ ଇଟା ଗୁଟେ ଆମର୍ ବିଲେଇ ଏ। କେନ୍ତା ବିଲେଇ, ଝାର୍ ବିଲେଇ। ଏ ଝାର୍ ବିଲେଇ। ର। ଛୋଟ୍ ମୋଟ୍ ଗାଁ ଏ ହୋ, ବେଶୀ ବଡ଼ ନାଇଁ ସେ। ଇଟା ଆମର୍ ଗାଁ, ଦେଖିପାରୁଥିବେ। ଇଟା ଗୁଟେ ମୋର୍ ଫ୍ରେଣ୍ଡ ଘର୍ ଏ। ସୋ, ହ୍ୟାଲୋ ଗାଇସ୍, ତ ଆମେ ଇ ରାସ୍ତାରେ ଯାଉଛୁଁ। ଆରେ ଝାର୍ ବିଲେଇ, କେନ ବୁଲି ଯାଉଛ ଟିକେ କହ। ହାଏ ଫ୍ରେଣ୍ଡସ୍, ଆମେ ଇଟା କାଣା ଖେଇ ଯାଉଛୁ? କେନ୍ଦୁ। କେନ୍ଦୁ ଏବେ କେନ ରହିବା? କେନ୍ଦୁର ଛୋଲକା ବେଟି ଯାଉଛୁଁ। ସରଲାନ, ବାକି ଗୁଟେ କାଜେ ଥିବା ବୋଲ ତ। ଯାଉଛୁ ଖାଇ। ଛୋଲକା ଛୋଲକି ପଡ଼ିଛେ ବୋଲେ ଖାଇବୁ। ଏବେ କେନ କେନ୍ଦୁ ମିଲବା ବୋ? ତ ହ୍ୟାଲୋ ଗାଇସ୍, ସେ ସିଧା ରାସ୍ତାଟା ହଉଛି ବହଳଡିହି ଯାଏସନ୍। ଆଉ ଇନ ଦୁଇ ଚାରିଟା ଘର ଅଛି ଲାଷ୍ଟ ଏନ, ଇଟା ଆମର୍ ଗାଁ ଲାଷ୍ଟ। ଦେଖିପାରୁଥିବେ, ସେଟା ଗୁଟେ ଘର ଅଛି। ଆଉ ଇ ସାଇଡ୍ ଦୁଇଟା ଘର, ଖାଲି ମାତ୍ର ଦୁଇଟା ଘର ଅଛି। ଆଉ ଇନ ପାଞ୍ଚଟା ଘର ଅଛି ଇ ସାଇଡ୍, ଦେଖିପାରୁଥିବେ। ସୋ, ଆମେ ଇ ସାଇଡ୍ ଯାଉଛୁଁ। ତ ଭିଡ଼ିଓରେ ଯଦି ନୂଆ ଅଛ ବୋଲେ ଲାଇକ୍, ସବସ୍କ୍ରାଇବ୍ କରବ, ଆଉ ଭିଡ଼ିଓରେ କଣ୍ଟିନ୍ୟୁ ରହ, କାଏଁ କି ଆମେ ତୁମକୁ ନି ଦେଖଲା ଜାଗା ଦେଖାମା, ଜଙ୍ଗଲ ଟାଇପ୍‌ର। ଭିଡ଼ିଓରେ ଲାଗି ରହୁନ୍। ଆଉ ଭିଡ଼ିଓଟା ତ ଲାଇକ୍, ସବସ୍କ୍ରାଇବ୍ ନା ଭୁଲବେ। କାଏଁ ଯେ କି ଭିଡ଼ିଓଟା ଲାଇକ୍, ସବସ୍କ୍ରାଇବ୍ କରବେ, ମତେ ବି ଭଲ୍ ଲାଗବା। ଆଉ ମୁଇଁ ନୂଆ ଭିଡ଼ିଓ ଯେବେ ବି ଛାଡ଼ବି, ଆପଣମାନର୍ ପାଖେ ଜଲ୍ଦି ହିଁ ପହଞ୍ଚିବା। ତ ଦେଖିପାରୁଥିବେ କେନ୍ତା ଜଙ୍ଗଲ ଟାଇପ୍‌ର ଅଛେ। ବେଶୀ ବି ଜଙ୍ଗଲ ନୁହେଁ ସେ ଆମର୍ ଗାଁ, ହେଲେ ଇଟା ମଝିରେ ଟିକେ ଜଙ୍ଗଲ ଟାଇପ୍ ହେଇଯାଇଛେ। ଆଉ ଭଲ୍ ଦିଶୁଛେ, ତରା ତରା ଗଛ୍ ମାନେ ଅଛେ। ଆଉ ଇଟା ହେଲା ଆମର୍ ଆଁଟ୍ ଏ, ଇନ ଆମେ କପା ଜଗାସୁଁ। ହଏ, ହଏ, ଆଁଟ୍। କାଣା କହେସନ୍, ଟିକରା କି? ଆମର୍ ଆଡ଼େ ତ ଆଁଟ୍ କହେସୁଁ, ଆଉ ପୁରା ସମ୍ବଲପୁରୀ କଚାରେ ଟିକରା କହେସନ୍। ତ ଚଲବା, ମୁଇଁ ଆଁଟ୍ କହେଲେ କି ଟିକରା କହେଲେ ବି। ତ ଝାର୍ ବିଲେଇ, ତୁମେ କେନ୍ଦୁ ଖାଇ ଯାଉଛ ତ? ହାଇ ଗାଇସ୍, ସବୁବେଲେ ମତେ ଝାର୍ ବିଲେଇ, ଝାର୍ ବିଲେଇ କହୁଛେ ଯେ ସେ କାଣା ହେ? ମାକର ବିଲେଇ ହେ। ନାଇଁ, ନାଇଁ। ତୁମର୍ ନାଁ ଝାର୍ ବିଲେଇ ବେଲେ ଝାର୍ ବିଲେଇ ହେ। ଛୁଆ ବେଲୁ ତୁମକୁ ଝାର୍ ବିଲେଇ ମୁଇଁ ନାଁ ହିଁ ଦିସେଁ। ଦେଖିପାରୁଥିବେ, ଇଟା ହେଲା, ଇଟା ସେ ଲାଷ୍ଟ ଘର୍ ଏ, ପୁରା ଲାଷ୍ଟ ଘର୍। ଦୁଇଟା ଘର୍ ଅଛେ ଖାଲି, ଆଉ ନିନ ଘର୍। ଗୋଟେ କାଗଜ ଫୁଲ ଅଛେ। ବନ୍ଧ ଆଡ଼େ, ବନ୍ଧ ଆଡ଼େ। ବନ୍ଧକେ ବି ଦେଖାମା। ସୋ, ସେଆଡ଼େ ଅଛେ ଆମର୍ ବନ୍ଧ। ଆମେ ତ ନାଇଁ ଗାଧୁଁ। ବହଳଡିହି ଲୋକମାନେ ଗାଧି ଆଏସନ୍। ହେଲେ ଆମର୍ ଗାଁର ବନ୍ଧ ଏ। କାଏଁଯେ କି ସେ ଗାଁନ ନିନ ବନ୍ଧ, ସେଥିର୍ଲାଗି ବୋଲି ଗାଧି ଆଏସନ୍। ଆଗକେ ଯାଉନ୍। ଆଉ ହେନ ତୋର୍ ମା, ମୁଇଁ ଯାଉଛେଁ। ଝାର୍ ବିଲେଇଟା କେନ୍ଦୁ ଖାଇମି ବୋଲି ଦେଖ, କେନ୍ତା ଯାଉଛେ। ଆଉ ମୁଇଁ ଯାଉଛେଁ, ଆମର୍ ଗାଁର ବନ୍ଧ ଟିକେ ଦେଖେଇଦେବି। ଆଉ କାଣା କହେବି, ଭିଡ଼ିଓଟା କଣ୍ଟିନ୍ୟୁ ଦେଖ, ଆଉ ଭିଡ଼ିଓଟା ଲାଇକ୍ ଟିକେ କରିଦେବ, ସବସ୍କ୍ରାଇବ୍ ଟିକେ କରିଦେବ, ଆଉ ଥରେ କହୁଛେଁ। ଆଉ ପ୍ୟାରା ସା କମେଣ୍ଟ ଗୁଟେ ଦେବ। ତ ସୋ ଗାଇସ୍, ଇଟା ଦେଖୁଥିବେ, ଇଟା କାଣା କି ଶାଗୁନ ଗଛ, ଇନ ବେଶୀଟେ ଅଛେ। ଆଉ ଆଗକେ ଲୋକମାନେ ଅଛନ୍ କେନ୍ତା ତ ନେ ଦେଖା ପାରେ ଯହ। ଇନ ଏଖା ଦେଖାବି, ସିଆଡ଼େ ଟିକେ ଗାଧୁଛନ୍, ନାଇଁ ଦେଖା ପାରେ। ଦେଖି ପାରୁଥିବେ, ସେଟା ବନ୍ଧ ଅଛେ ତାର୍ ତଲେ। ଦେଖି ପାରୁଥିବେ, ଆଗକେ ଯାଇ ନାଇଁ ପାରେ, କେଁ ହେଲା କି ଗାଧୁଛନ୍, ଆଉ ଗାଧଲାଟା ମୁଇଁ ଭିଡ଼ିଓ ନାଇଁ ବନାଏ, ମତେ ଭଲ୍ ନାଇଁ ଲାଗେ। ଆଉ ଏଟା ଦେଖ, ଜଙ୍ଗଲ ଟାଇପର ଅଛେ। ଆମର୍ ଗାଁର ଜଙ୍ଗଲ। ଇଟା ହିଁ ଜଙ୍ଗଲ ଏ, ଆଉ କେନ ଜଙ୍ଗଲ ନାଇଁ ମିଲେ। ଆଉ ସେଟା ହେଲା ଝାରବିଲେଇ କେନ୍ଦୁ ବେଟୁଛେ। କେନ୍ଦୁ ତ ଏବେ ବେଶୀଟା ନିନ, ଆଉ ଥିବା ବେଲେ ସୁଖାଟା ପଡ଼ିଥିବା, ପୁରା ସୁଖାଟା। ତ ଝାରବିଲେଇ କେତେ ବେଟଲାନ ଯାଉଁ ଦେଖମା। ଇଟା ହେଲା କେନ୍ଦୁ ଗଛ୍। କେନ୍ଦୁ ତ ନିନ, ସରିଗଲାନ। ମିଲବା ବେଲେ ପୁରା ସୁଖାଟା ମିଲବା। ଏନ୍ତା ବେଶୀଟେ ତ ନାଇଁ ମିଲେ, କମ୍ ମିଲବା, ସରିଗଲାନ। ଆଉ ଝାରବିଲେଇ କେତେ ବେଟଲନ। ଆଉ ଇଟା ମାତ୍ର ଗୁଟେ ଅଛେ ଇଟା। ଦେଖିପାରୁଥିବେ, ଗୁଟେ ପାଇଲି, ଆଉ ଗୁଟେ ଅଛେ ଇଟା, ଦୁଇଟା ପାଇଲି। ତ ମୁଇଁ ଖାଲି ଚାରଟା କେନ୍ଦୁ ପାଇଲି, ଆଉ ଝାରବିଲେଇଟା ଦେଖ, ଛଅଟା। ବେଲେ ଆଗରୁ ଆସିକିନା ବେଟି କରି ଖାଇନେଲା। ପହଲା ଆସଲି। ଆଉ ମତେ ଠକି ଦେଲା। କିଛି କଥା ନାଇଁ, ପାଞ୍ଚଟା ହେଇଗଲା। ଦେଖୁନ୍, ଆଉ ଗୁଟେ ଏବେ ଜଷ୍ଟ ପଡ଼ିଛେ। କେନ ପଡ଼ଲା? ମୁଇଁ ବି ତାର୍ ବରାବର ହେଇଗଲି। ଏବେ ମତେ ବି ମିଲିଗଲା କେନ୍ଦୁ। ଆଉ କେନ୍ଦୁ ତ ସରିଗଲାନ, ବେଶୀଟେ ନିନ, ଆଉ ଏଇଟା ଗୁଟେ ଅଛି। ଡରାମି ବୋଲଛୁ କେଁ? ଦେଖ, ଆମେ ଇଟା ଛୁଆ ଭଲିଆ ଏଟା। ବେଶୀଟେ ହେଇଗଲା ଇତାର କେନ୍ଦୁ ଦେଖ, ଆଉ ମୋର୍ ଛୁଆ ଭଲିଆ ଧରିଛୁ ଇଟା। ମୁଇଁ ଭାବୁଥିଲି ମୁଇଁ ଜିତବି ବୋଲି, ହେଲେ ଝାରବିଲେଇ କେନ ହାରବା? ତ ଏବେ ଯିମାନ, ଚଲ ଘର୍ ଯିମାନ। ଆଉ ବେଶୀଟେ ଖରା କରୁଛେ, କାଁ କଥା କହବ ହୋ। ଘରେ ଘରେ ରହୁନ୍, ଟାଇମ୍ ପଡ଼ଲେ ଘର୍ ବାହାରୁନ୍, ବେଶୀଟେ ଅର୍ଜେଣ୍ଟ ହେଲେ। ଆଉ କାଣା କହମା, ଏବେ ଆମେ ଯିମାନ। ଆଉ ଭିଡ଼ିଓଟା ପସନ୍ଦ ଲାଗଲେ ଲାଇକ୍, ସବସ୍କ୍ରାଇବ୍, କମେଣ୍ଟ କରବେ। ତ ଝାରବିଲେଇ କେତେ ହେଲା ଦେଖ। ଦେଖ, ଦେଖ, ଏଟା ଏତେ ଏତେ ଧରିଛେ। ଦେବୁ ମତେ ଜୋରେ। ନାଇଁ, ନାଇଁ। ପାଞ୍ଚଟା। ପହଲା ନୁ ଆସିଛେଁ ବୁଆ। କାଣା ପହଲା ହେଲେ ତୁଇ ଡରେଇ ଦେଲୁ ମତେ। ଆଉ ଗୁଟେ କେନ ଗିଲ୍ଲା ରେ ବୁଟ୍ କଲା। ତ ଇଟା ସେ ଲାଷ୍ଟ ଘର୍ ଆଉ ନିନ ନେ ଘର୍, ଆଉ ଇ ଘରର୍ ହିଁ କେନ୍ଦୁ ଆଏ। ଦେଖିପାରୁଥିବେ, ଆଉ ମସ୍ତ ଇଟା ତେତେଲ୍ ଗଛଟେ ଅଛେ, ମସ୍ତ ଥଣ୍ଡା ଲାଗ୍ସି ଖରା ଦିନ। ଦେଖିପାରୁଥିବେ, ଭଲ୍ ଲାଗ୍ସି ଇନ ବି। ମସ୍ତ ଥଣ୍ଡା ଲାଗ୍ସି ଖରା ଦିନ। ତ ଇନ ଖଟ୍ ଗୁଟେ ରଖଲେ ବି, ଆମର୍ ଗଛ୍ ହେତା ବେଲେ ମୁଇଁ ଇନ ଖଟ୍ ଗୁଟେ ରଖ୍ତି। ଇନ ବସବ ଏ। ତ ଟାଇମ୍ ହେଇଗଲାନ, ଆମେ ଯିମୁନ, ଖରା ବି ବେଶୀ କରୁଛେ। ତ ଆଜିର୍ ଭିଡ଼ିଓ ଏତ୍କି ହେ। ମୁଇଁ ଫେର୍ ଥରେ ଆସ୍ବି କିଛି ନୂଆ ଭିଡ଼ିଓ ନେଇକିନା। ଭିଡ଼ିଓଟା ଭଲ୍ ଲାଗଲେ ଲାଇକ୍, ସବସ୍କ୍ରାଇବ୍ କରବେ, କମେଣ୍ଟ କରବେ। ଆଉ ତୁଇ ଝାରବିଲେଇ କାଣା କହୁଛୁ? ପାରବ ବେଲେ ଲାଇକ୍ କରବ। ଆଚ୍ଛା। ଆଉ ଭଲ୍ ଲାଗଲେ ସିନା ଲାଇକ୍ କରବ, କହନୁ। ଆର୍ କେନ୍ଦୁ ଖାଇବା ଦେଖିକରି ତୁମେ ମାନେ ବି ଲଲଚେଇ ନି ଯନ। ଆଉ ଲଲଚଉଛ ବେଲେ ଧର ଗୁଟେ ଗୁଟେ ଖାଇନିଅ। ଓହୋ ରେ, ମୁଇଁ ତ ମାଗୁଛେଁ ଯେ ନି ଦେବା ଝାରବିଲେଇ ଆଉ। ହଏ, ଭିଡ଼ିଓରେ କାଣା ଦେଇ ହେବା କେ କହନୁ, ହେନ୍ତା କହି ଦଉଛେଁ।